ଜୁହାର। ସମସ୍ତେ ଭଲରେ ଥିବେ ଆଶା କରୁଛେଁ। ଚାଷୀମାନେ ତ ବହୁତ ଖୁସ୍ ଥିବେ ସୋନପୁର ଜିଲ୍ଲାରେ। ତାର ଜ୍ୱଳନ୍ତ ଉଦାହରଣ ଏଇଟା। ସୁବର୍ଣ୍ଣପୁର ଜିଲ୍ଲା ଡୁଙ୍ଗରିପାଲି ବ୍ଲକର ଭୀମଟିକ୍ରା ପଞ୍ଚାୟତ ଅନ୍ତର୍ଗତ ଯେନ୍ ଏସ୍ ଏଚ୍ ଜି ଗ୍ରୁପ୍ ଧାନ କିଣୁଛନ୍, ଏଇଟା ତାର ଦୃଶ୍ୟ ଏ। ରାସ୍ତାର ଉଭୟ ସାଇଡ଼ରେ ଧାନ ଷ୍ଟୋର କରି ରଖା ହେଇଛି ସୁନ୍ଦର ଭାବରେ। ତାର ପଲିନ୍, ପଲିଥିନ୍, ଜରି ଦେଇକରି ଚାଷୀ ନିଜର ଖର୍ଚ୍ଚାରେ ଢାପିକି ରଖିଛନ୍, ସୁରକ୍ଷିତ ରଖିଛନ୍। ଚୋରି ହାରି ହେସି, କିନ୍ତୁ କମ୍ପ୍ଲେନ୍ ନାଇଁ ହୁଏ। ବର୍ତ୍ତମାନ ବର୍ଷାରେ ଭିଜୁଛି ଧାନ, ତଥାପି କାହାରିର କିଛି ଅସୁବିଧା ନାଇଁ ହେବାର୍। ଚାଷୀ ତ ଜାନିଛନ୍, ସବୁ ସହି ପାରସି ନା। ଚାଷୀ ସବୁ ସହି ପାରସି। ଚାଷୀ ଯେତେ କଷ୍ଟ ହେଲେ କଲେ ବି ତାର ଚେହେରାରେ ଗୋଟେ ବଢ଼ିଆ ସ୍ମାଇଲ୍ ଥିସି, ବୁଝିଲେ କି ନାଇଁ? ଆଉ ସେଟା ନିଲଜ ବାଗିର ଅଫିସର ଅମଲା ଦେଖସନ୍, ନେତାମାନେ ଦେଖସନ୍, ସମାଜସେବୀ ମାନେ ଦେଖସନ୍, ବହୁତ ଲୋକ ସମସ୍ତେ ଚାଷୀର ହସିକେ ପୁରା ଏନ୍ଜୟ କରସନ୍। ଚାଷୀ ଯେତେ କଷ୍ଟ ହେଲେ ବି ହସି ପାରସି ନା। ଦେଖୁନ୍, ରାସ୍ତାର ଦୁହି ସାଇଡ଼ରେ ଖାଚା ଖାଚ ଧାନ ପଡ଼ିଛେ। ମିଲର୍ସ ନାଇଁ ଆସବାର୍, ଗାଡ଼ି ନାଇଁ ଆସବାର୍, ଟାର୍ଗେଟ୍ ନାଇଁନ ବୋଲି କହୁଛନ୍। ଧାନ ପଡ଼ିଦଉ, ରାସ୍ତା କଡ଼େ ପଡ଼ିଦଉ, କିଛି ମତଲବ ନାଇଁନ। ଚାଷୀ ତ ଟେନସନ୍ ନାଇଁନ ନା। ଚାଷୀର କିଛି ଦରମା ହେଲେ ହେଲା, ଆମର୍ ମାସ ପୁରଲେ ଦରମା ଦରକାର ଆମକୁ। ମିଡ଼ିଆ ବାଲେ ପହଞ୍ଚି ଗଲେ କ୍ୟାମେରା ସାମ୍ନାରେ ବହୁତ ବଢ଼ିଆ ବାଇଟ୍ ଦେବେ। ଆରେ, 2 ଦିନ ଏବେ, 2 ଦିନ ଭିତରେ ଆମେ କ୍ଲିୟର କରିଦେମୁ, ଟ୍ରକ୍ ଆସିଲାନ, ଟାର୍ଗେଟ୍ ଦେଇଦେଲୁନ, ମିଲର୍ସ ଆସୁଛନ୍। କିନ୍ତୁ ଦେଖୁନ୍ ଟିକେ, ରାସ୍ତା କଡ଼ରେ କେନ୍ତିକିରି ଧାନ ଷ୍ଟୋରେଜ୍ ହେଇକିରି ଅଛେ। ଗୋଟେ ଏସ୍ ଏଚ୍ ଜି କେ ଦାୟିତ୍ୱ ଦିଆହେଇଛେ ଧାନ କିଣବାର୍ ଲାଗି, ତାର୍ ପାଖେ କୌଣସି ଭିତ୍ତିଭୂମି ହିଁ ନାଇଁନ। ତାର୍ ପାଖେ କୌଣସି ସ୍ପେସ୍ ନାଇଁନ ଧାନ ଷ୍ଟୋର୍ କରି ରଖବାର୍। ତାର୍ ପାଖେ କୌଣସି ଜାଗା ନାଇଁନ ଇ ମେକାନିଜମ୍କେ ଚଲାବାର୍, କିନ୍ତୁ ସେ ଏସ୍ ଏଚ୍ ଜି ଧାନ କିଣବା। କାଁ ହେଲେ ଧାନ କିଣବା ଆଜ୍ଞା? ଆପଣ କାହିଁକି ଇ ପଞ୍ଚାୟତ ଅନ୍ତର୍ଗତ ଗୋଟେ ପ୍ୟାକ୍ସ ମାର୍କେଟ ୟାର୍ଡ କମ୍ପ୍ଲେକ୍ସ କାହିଁ ଯେ ନାଇଁ କରିପାରବେ? କାଏଁ ଯେ ସେ ଅଞ୍ଚଳରେ ଗୋଟେ ଗୁଦାମ ନାଇଁ କରିପାରବେ? ଆର୍ ଏମ୍ ସି କାଇଁ ଯେ ଗୁଦାମ ନାଇଁ ବନାବାର ଆଜ୍ଞା? ପ୍ରତିବର୍ଷ ଲାଖ ଲାଖ କୁଇଣ୍ଟାଲ ଧାନ ଏଠାନୁ କଲେକ୍ସନ୍ ହଉଛେ, ଅଥଚ ଇନର୍ ଚାଷୀମାନଙ୍କୁ କୌଣସି ପ୍ରକାର ସୁବିଧା ସୁଯୋଗ ନାଇଁ ପ୍ରଦାନ କରବାରଟା କେତେ ଦୂର ଯୁକ୍ତିଯୁକ୍ତ ଏ? ଗୋଟେ ଗୁଦାମ ଘରଟେ, ତାର୍ ସାଙ୍ଗେ ଦୁଇ ବଖରା ଘର ବନେଇଦେଲେ ଅସୁବିଧା କାଣା ଅଛି ଆଜ୍ଞା? ରାସ୍ତା କଡ଼େ ଏନ୍ତିକିରି ଶୁଇବେ ଇ ଚାଷୀ? ଦେଖୁନ୍, ଗଛ ତଲେ କେନ୍ତା କୁର୍ମା ମାରିକିରି ଶୁଇଛନ୍ ଦେଖୁନ୍ ମାସେ ହେଲାନ। ଟିକେ ସରମ ଲାଗୁ ଆପଣମାନଙ୍କୁ। ବଡ଼ ବଡ଼ ଅଫିସରେ ଏସି ଭିତରେ ବସିକିରି ଡିସିଜନ୍ ମେକିଂ ନାଇଁ କରୁନ୍। ଗ୍ରାଉଣ୍ଡକେ ଆସୁନ୍ ଆଉ ଚେକ୍ କରୁନ୍ ଆଉ ସବୁ ସମାଧାନ କରୁନ୍।